ଇଏ କାଣା ବେଟି? ତୁଇ କାଣା ପାଇଲୁ ରେ? ହେ ଦେଖ। ବନ୍ଦ କରମି। क्या जानते हैं आप कानून के बारे में? देखिए, आप मुझे under the Indian Criminal Procedure Code section 47 clause 2। Good morning friends, ଆଜକା ବନାମି ସୁଜି ଉପମା। ତ ଦେଖୁନ୍, ଇନୁ ମୁଇଁ କେଜେ ବାଗି ସୁଜିକେ ଭାଜି କରି ଉଲଚି ଦେଇଛେଁ, ଅଧା କେଜି ସିମିଆ, ସରି, କେଜେ ସୁଜି ନୁହେଁ, 4 କପ୍ ସୁଜି ଆଉ ମାନେ ଡୁଏ ବାଗି ସିମିଆକେ ହେଟା ଏକା ସାଙ୍ଗେ ନ ଭାଜି କରି ଉଲଚି ଦେଇଛେଁ, ମାନେ ରିଫାଇନ୍ ତେଲ୍ ଟିକେ ଦେଇକରି ଭାଜି କରି ଉଲଚି ଦେଇଥିଲି। ଇନୁ ଦେଖୁନ୍, ଝୁନଗା ନେଇଯାଇଛେଁ, ଗାଜର ନେଇଯାଇଛେଁ, ଆଲୁ ନେଇଯାଇଛେଁ, ଆଉ ପିଆଜ ଗୁଟେ କାଟି ଦେଇଛେଁ, ଆଉ ଚନା ଦାଏଲ୍ ଟିକେ, ଆଉ ବାଦାମ ଟିକେ। ଏଥି ବିରି ଦାଏଲ୍ ଟିକେ ବି ଦେଲେ କେତେ ସୁଆଦ୍ ଲାଗ୍ସି। ତୁଷାର ଡେଡିକେ ପସନ୍ଦ ନାଇଁ, ହେଥିର୍ ଲାଗି ନାଇଁ ଦେଇ। ତ ଇଟା ଏତ୍କି ସବୁ କାଟବାର୍‌କେ ତ 15 ମିନିଟ୍ ଟାଇମ୍ ଲାଗିଯାସି। ତ ଦେଖୁନ୍, ଇନୁ ଭାଜି ଭୁଜା କରି ଉଲଚି ଦେଲିନ, ଆଉ ଇଆଡ଼େ ଏଟା ଗ୍ୟାସ୍ ଅନ୍ କରି କରି ଫେର୍ ତେଲ୍‌କେ ତପବାର୍ ଲାଗି ଛାଡ଼ି ଦେଇଥିଲି। ତ ଯେନ୍ଟା ତେଲ୍ ତପଲା କି ଖାଲି ସୁର୍ଷୋ ଦେଇ ଦେଇଛେଁ, କଞ୍ଚା ମିର୍ଚା ମିର୍ଚି ନାଇଁ ଦେଇନ। ମିର୍ଚା ଦେଲେ ବି ବଢ଼ିଆ ଲାଗ୍ସି। ଏଥି ଅଦା ଟିକେ ବି କାଟି କରି ଦେସନ୍, ତ ଯେତେ ବେଶୀ ମାନେ ପିଚ୍ କାଟ୍ କରଲେ ହେତେ ସୁଆଦ୍ ଲାଗ୍ସି। ତ ଏ ସବୁ କରବାର୍ ଟାଇମ୍ ନାଇଁ ଥେ ମୋର୍ ପାଖେ, ଅଦା ଅଦି ଏନ୍ତା ସବୁ କାଟବାର୍। ସକାଲେ ମାନେ ପୁରା 15 ମିନିଟ୍, 20 ମିନିଟ୍ ଭିତରେ ରେଡି କର। ଶୁଇ ପଡ଼ିଥିଲି ଟିକେ, ତ ଇଟା ଉଠିଥିଲି 6:30କେ, ଆଉ 7 ବଜେକେ ପୁରା ରେଡି କରବାର୍ ଥିଲା। 5 ମିନିଟ୍, 10 ମିନିଟ୍ ଥିସି ଆଉ ବାହାରି ଯାଏସନ୍। ତ ହେଥିର୍ ଲାଗି ହେଟା ଫଟାଫଟ୍ ପୁରା କରିଦଉଛେଁ। ତ ଇନୁ ଦେଖୁନ୍, ଆଉ କିଛି ନାଇଁ ଦେଇନ ମୁଇଁ। ତ ମିର୍ଚା ତ ଛୁଆମାନେ ନାଇଁ ଖାନ୍, ହେଥିର୍ ଲାଗି ନାଇଁ ଦେଲି। ତ ଏଟା ପହଲା ବାଦାମ ଆଉ ଚନା ଦାଏଲ୍‌କେ ଟିକେ ଦେଇଦେଲି, ସେଟା ଟିକେ ଭାଜି ହେଲା, ଟିକେ ଲାଲ୍ ହେଲା କି ମିର୍ସିଙ୍ଗା ପତର୍‌କେ ଦେଇଦେଲି। ତାର୍ ପରେ ଇନୁ ଦେଇଦେଲି ପିଆଜ୍‌କେ। ପିଆଜ୍‌ଟା ଟିକେ ଏନ୍ତା ଭାଜି ହେବା, ଜଷ୍ଟ ଏନ୍ତା ମିନିଟେ ଲାଗି, ବେଶୀ ନାଇଁ। ତାର୍ ପରେ ଯାହା ଏଟା କାଟିଥିଲି ଗାଜର ଆଉ ଏଟା ଝୁନଗା ଯେନ୍ କାଟିଥିଲି, ଆଲୁ, ଆଉ ହେଟା କେତେ ଥର ଏଛେନ୍‌କା ଇନୁ ଦେଇଦେମି ଏଛେନ୍‌କା। ଆଉ ସବୁକେ ଆଉ ହେନ୍ତେଇ ମାନେ ଭାଜିଦେମି। ମାନେ ନୁନ୍ ନୁନା ଏଛେନ୍‌କା ନାଇଁ ଦିଏଁ, ଟିକେ ଇଟା ଭାଜି ହେବା, ତାର୍ ପରେ ଯାଇକରି ପଛେ ନୁନ୍‌କେ ଦେମି। ଆଉ ପାଏନ୍‌କେ ଇଲେକ୍ଟ୍ରି ମଗ୍‌ରେ ଗରମ୍ ହେବା ଲାଗି ଇଆଡ଼େ ଛାଡ଼ି ଦେଇଛେଁ, ନାଇଁ ହେଲେ ଡାଇରେକ୍ଟ ଇଥିନ ପାଏନ୍ ଗରମ୍ କଲେ ଆଉ ଟାଇମ୍ ଲାଗିଥିତା। ତ ଏନ୍ତା ସକାଲେ ପୁରା କେତେ ହଡ଼ବଡ଼ି ଥିସି, ମାନେ ଯେନ୍ତା ଗଲେ କି ତେଥର ସବୁ କାମ୍ ମାନେ ହେସି, ଆଉ ଇମାନଙ୍କର୍ ନା ଯିବାର୍ ତକ୍ ଇଟା ସେଟା ସବୁ କାମ୍ କିଛି ହଏ ନାଇଁ ବି। ଆଉ ଜଲ୍ଦି ଜଲ୍ଦି ରେଡି କର, ଫେର୍ ତୁଷାର ଡେଡି ସକାଲୁ ନାସ୍ତା ଇଟା ଖାଇକରି ଯାଏସନ୍। ଇଟା ସୁଜିଟା ଥଣ୍ଡା ବି ହେଇଯାଏସି, ହେଥିର୍ ଲାଗି ଖାଇଦିଅ କହେସି, ଆଉ ଚାହା ସାଙ୍ଗେ ଖାଏସନ୍ ତ ସେମାନେ। ତ ଇନୁ ଦେଖୁନ୍, ଏଟା ଭାଜି ହେଲାନ, ତ ଟମାଟର୍‌କେ ଇଟା ଦେଇଦେଲି, ଆଉ ଏଛେନ୍‌କା ଇନୁ ନୁନ୍ ବି ଦେଇଦେମି। ତ ନୁନ୍ ଦେଲା ଭିଡିଓଟା ନାଇଁ ଦେଖେଇନ। ତ ଇନୁ ଦେଖୁନ୍, ଏଟା ଟମାଟର୍‌କେ ଦେଇଦେଲି, ଆଉ ଏଟା ଟିକେ ଢାପି ଦେମି, ତାର୍ ପରେ ଏଟା ସିଝି ଯିବା। ତ ଇଆଡ଼େ ମୋର୍ ଚାହାକେ ବସେଇ ଦେଇଛେଁ, ଚାହାଟା ବି ଫୁଟୁଛେ। ଦେଖୁନ୍, ଏତ୍କିନା ଚାହା ବନାସି ମୁଇଁ, ଏମାନେ ପିଇସନ୍। ଆଉ ମୁଇଁ ତ ଚାହା ଚୁହି ଜୀବନ୍ ଥି ନାଇଁ ପିଏ, ମତେ ବିଲକୁଲ ପସନ୍ଦ ନାଇଁ। ତ ଇଟା ଫୁଟଲାନ, ବନେ ନାଇଁ ଫୁଟିଥି, ତ ହେଥିର୍ ଲାଗି ଆଉ ଟିକେ ଢାପିଦେଲି। ତ ବନେ ଭୁଲୋ ଭୁଲୋ ଫୁଟଲେ ଯାଇକରି ତେଥର ସୁଜିକେ ଏଥି ଢାଲଲେ ଠିକ୍ ଲାଗ୍ସି। ତ ଇନୁ ଦେଖୁନ୍, ଇଟା ସୁଜିକେ ଦେଇଦେଲି, ଆଉ ଗୁଟେ ହାତେ ମୋବାଇଲ୍‌କେ ଧରିଥିଲି, ତ ହେଟା ଠିକ୍ ସେ ନାଇଁ ହଉଥିଲା। ତ ଇଟା ଦେଖୁନ୍, ଏତ୍କି ବତରେ ହେଲାନ। ତ ଇଟା ମାନେ 5 ମିନିଟ୍ ଏନ୍ତା କରେଇଥି ଢାପି ଦେଇଥିଲେ, ଗ୍ୟାସ୍‌କେ ସ୍ଲୋ କରି କରି, ଆଉ ପୁରା ଇଟା ଫର୍ରେଇ ହେସି, ଆଉ ମସ୍ତ ହେସି ପୁରା। ତ ଏମାନଙ୍କୁ ଦେଇଦେଲି ନାସ୍ତା ପତର୍ ମୁଇଁ ଖାଇବାର୍ ଲାଗି। କବିତା ପଟେଲ, ପଟେଲ ନ୍ୟୁ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସବେ? ଆଶା କରୁଛେଁ ଆପଣମାନେ ସବେ ଭଲ୍ ଥିବେ। ତ ଇନୁ ଦେଖୁନ୍, 10 ବଜିଗଲାନ ଇଟା। ଆଜକା ମୁଇଁ ସୋମବାର ଏ, ମନ୍ଦିର ଯାଇ ନାଇଁ ପାରିନ। ତ କେତେଟେ କପଡ଼ା ଲତା କାଚି କରି ଶୁଖେଇଛେଁ, ଆଉ ପିଆଜ ବି ବାଛବାର୍ ଥିଲା, ସବୁକେ ବାଛି ବଛା ସାରିଛେଁ, ଘରର ସବୁ କାମ କରି ସାଇଲି। ଆଉ ଇଟା ଦେଖୁନ୍, ଗାଧି ଗଧା କରି ରେଡି ହେଲିନ। ତ ଲାଡୁ ବି ଆମର ଉଠି ଗଲାନ। ଆଉ କାଣା କାଣା ରନ୍ଧା ବଢ଼ା କରମି ଯେ ଡିସାଇଡ୍ ନୁହେଁ କରେ, ତ ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ କାଣା କାଣା ରାନ୍ଧମି ଆପଣମାନେ ଦେଖବେ। ତ ଇନ ଗୁର୍ଦୁଟେ ପୁଟଲ୍ ଥିଲା, ଇଟା ଆଘଲିଟା ରହିଯାଇଥିଲା ଜରି ଗୁଟେ ଥି, ମୁଇଁ ନାଇଁ ଦେଖି ପାରିଥିଲି ନ, ମୁଇଁ ଭାବୁଥିଲି ସବଜି ସରିଗଲାନ। ତ ହେଟା ପୁଟଲ୍‌କେ କାଟି ଦେଇଛେଁ, ଆଘରଟାକେ ଆଘ ରାନ୍ଧି ଦେସି କହେଲି। ଆଉ ଇନ ମୁନଗାକେ ମାନେ ସିଝେଇ ଦଉଛେଁ ତେଲ୍ ଥି ଭାଜି କରି, ଆଉ ଏଟା ଆଲୁକେ ସିଝେଇ କରି କୁକର୍‌ରେ ଉଲଚି କରି ହେଟା ଅଲଗ୍ ସେ ଇଏ କରିଦେଇଥିଲି, ମାନେ ତା ଛାଲିକେ ଛଡ଼େଇ ଦେଇଥିଲି। ତ ଇନୁ ଦେଖୁନ୍, ମୁଇଁ ମେଡିସିନ୍ ଯୁଡ଼େ ଇଟା ଆମର ଖାଇଦେସି, ନାସ୍ତା ଖାଇ ସାରିଲେ ଯୁଡ଼େ ଖାଏସି, ତାର୍ ପହେଲାନୁ ଗୁଟେ ଖାଏସି। ତ ଆର୍ଥରାଇଟିସ୍‌ର ଲାଗି ଏଟା ଡେଲି ମୋର୍ ମେଡିସିନ୍ ଚଲୁଛେ, ଦିନେ ବି ବନ୍ଦ ନାଇଁ। ଆଉ ଦିନେ ଯଦି ଭୁଲି ଗଲେ ପୁରା ଗୋଡ଼ ହାତ ଫେର୍ ଚିଆବାର୍ ଷ୍ଟାର୍ଟ ହେଇଯାଏସି। ତ ଜିନ୍ଦଗିରେ କେତେ ଦିନ ତକ୍ ଏନ୍ତା ମେଡିସିନ୍ ଖାଇ ଖାଇ ବଞ୍ଚମି ଯେ କିଏ ଜାନେ। ମତେ ଘାଏ ଘାଏ ପୁରା ଚିନ୍ତା ଲାଗ୍ସି ଆଉ ସୋର୍ କରି କରି କେନ୍ତା ଲାଗ୍ସି। ଡବା ଡବା ଉଷୋ କଷା ପୁରା ନାଇଁ ପୁରବାର୍, ସବୁଦିନ ଖାଇ ଦଉଛେଁ, ପୁରା ହଜାର ହଜାର ଟଙ୍କା ଲାଗୁଛେ। ତ କାଁ କରବେ କହୁନ୍, କିସ୍ମତ୍ ଏ। ଆଉ ତ ଇନୁ ଦେଖୁନ୍, ଇଟା ମୁନଗାଟା ମୋର୍ ହଉଛେ, ଆଉ ଇଆଡ଼େ ହେଟା ପୁଟଲ୍‌କେ କାଟି ଦେଇଛେଁ, ଆଲୁକେ ନୁହେଁ କାଟେ, ଆଉ ଆଲୁ ବି କାଟ୍‌ମି। ତ ନିନି ବି ଆମର୍ ଏଟା ଉଠଲାନ, ଆଉ ଆଇକରି ଇନୁ ବସଲାନ। ତ ତାକେ ଏଟା କୁକୁମ୍ବର ଗୁଟେ ଏଟା ଦେଇ ଦଉଥିଲି କାଟି କରି ଖାଏବା। ତ ଏଟା କିଛି ଗୁଟେ ସେ ଖାଏବାର୍ ଲାଗି ଦେଇଦେଲେ ହିଁ ସେ ବିଜି ଥିସି, ଏନ୍ତା ବଇଥିସି। ଆଉ ତ ହେଟା କାକେର୍‌କେ ପୁରା ଏକଦମ୍ ଛୋଟ୍ ଛୋଟ୍ କାଟିଦେଲି, ଟିକେ ବାଗି ନୁନ୍ ଦେଇକରି ହେଟା କଣ୍ଟା ଚାମଚ୍ ଗୁଟେ ଦେଇ ଦେଇଛେଁ ବେଲେ ସେ ଟୁଭି ଟୁଭି କରି ଖାଉଛେ। ଆଉ ଇଆଡ଼େ ମୁଇଁ ମୋର୍ କାମ୍‌କେ ଏଟା କରୁଛେଁ। ତ ମୁନଗାଟା ଦେଖୁନ୍, ଏଟା ହେଇଗଲାନ, ସିଝିଗଲାନ, ତ ଉଲଚି ଦେଲି। ଆଉ ମସଲା ଟିକେ ବାଟିଥିଲି ଏଟା, ମାନେ ଜିରା, ଧନିଆ, ଲେସୁନ୍ କରି ନେଇଯାଇଥିଲି ଆଉ ମଗଜ୍ ଟିକେ ଦେଇକରି ଆଉ ଏନ୍ତା କରି ବାଟିଥିଲି। ପିଆଜ୍ ଗୁଟେ ସବୁ ଦେଇକରି ଟିକେ ଗ୍ରାଇଣ୍ଡରରେ ବାଟିଥିଲି ଆଜକା। ଆଉ ଶିଲେ ବାଟି ନାଇଁ ପାରିଲିନ, ସବୁ କାମ୍ କମି କରୁନ୍ କରୁନ୍ ପୁରା କେତେ ପୁରା ଲେଟ୍ ହେଇଗଲା। ଆଉ ଏଟା ଦେଖୁନ୍, ଆଲୁକେ ଏଟା ନାଇଁ କାଟିଥିଲି ବେଲେ ଇଆଡ଼େ ତପୁଥାଉ କହେଲି, ଆଉ ଏଟା ଆଲୁକେ ବି କାଟି ଦଉଛେଁ। ତ ଆର୍ ହେଟା ମାନେ ବଡ଼୍ କଢ଼େଇରେ ଏଟା ପୁଟଲ୍‌କେ ବସେଇ ଦେଇଛେଁ, ସିଆଡ଼େ ଥୁଇ ଦେଇଛେଁ, ସେଟା ଘାଣ୍ଟୁଥିମି ନ କହିକରି। ଆଉ ସାନ୍ କଢ଼େଇରେ ଇଟା ରାନ୍ଧମି ମୁନଗା ଆଲୁ ଝୋଲ୍। ତ ଦାଏଲ୍‌କେ ପହେଲା ପରଝି କରି ଥୁଇ ଦେସି। ତ ଯେତେ ଯାହା ତୁନ୍ ରାନ୍ଧଲେ ବି ମୁନଗା ଆଲୁ ଝୋଲ୍ ତ ଏନ୍ତେ ଆମେ ଦୁହି ଲୋକ, ଆମକୁ ଦାଏଲ୍ ଦରକାର୍ ନାଇଁ ପଡ଼ତା, ଲେକିନ୍ ଏ ଛୁଆମାନେ ଆମର୍ ନାଇଁ ଖାନ୍, ଟିକେ ଦାଏଲ୍ ନାଇଁ ହେଲେ କି ଛୋଟ୍ ଛୋଟ୍ ଛୁଆମାନେ ଖାଲି ଏନ୍ତା ଏନ୍ତା ତୁନ୍ ଥି କାଣା ଖାଇ ଜାନବେ କି? ହେଥିଲାଗି ଦାଏଲ୍‌ଟା କମ୍ପଲସରି ଏ ଆମର୍ ଘରେ। ପୁରା ଯେତେଟା ସବଜି ହେଇଥାଉ ନା, 10ଟା ତୁନ୍ ରନ୍ଧା ହେଲେ ବି ଦାଏଲ୍ ରାନ୍ଧବାର୍ ଜରୁରୀ ଏ। ତ ଇନୁ ଦେଖୁନ୍, ଏଟା ବସେଇ ଦେଇଛେଁ କଢ଼େଇକେ, ଆଉ ଟମାଟର୍ ଏଟା ଦୁଇ ତିନିଟା କାଟି ଦଉଥିଲି ଏଥି ଦେବାର୍ ଲାଗି। ତ ଇନ ଲାଲି ଭାଜି ଫେର୍ ରାନ୍ଧମି। ତ ଭାଜି ଶାଗ୍‌ଟା ତ ମୋର୍ ପୁରା ତେଲ୍ ତେଲ୍ ହେଇଯାଇଛେ ଏଛେନ୍। ଇଟା ସବୁ ସାର୍ସି ଆଉ ଧୁଇମି କହେଲି, ଆଉ ହେଥିଲାଗି ଏଟା ବସେଇ ବସା ଦେସି ଇଟା ମାନକେ ଶାଗ୍ ସଗି ସବୁ। ତ ଏଟା ଯେନ୍ ମସଲା ବାଟିଥିଲି ଇଟା ଦେଇଦେଲି। ଆଉ ଇଥି ଗୁଣ୍ଡ ମସଲା ମସଲି ବେଶୀ ହେନ୍ତା ଦେଲେ ସୁଆଦ୍ ନାଇଁ ଲାଗେ। ଟମାଟର୍ ପଛେ ମାନେ ଟିକେ ଅତକା ଦେଲେ ବେଶୀ ସୁଆଦ୍ ଲାଗ୍ସି ମୁନଗା ଥି। ଆଉ ମିର୍ଚା ମିର୍ଚି ଟିକେ ନାଇଁ ଦେଇ, ନିନି ଆମର୍ ଖାଏସି ମୁନଗା, ହେଥିର୍ଲାଗି। ତ ଇନୁ ତାକେ ଘାଏ ଉତରେଇ ଦେଇଥିଲି, ଆଉ ଯା ଟିଭି ଦେଖୁଥିବୁ କହିକରି ହେଟା ଛାଡ଼ି ଦେଇଥିଲି ବେଲେ ସେ ଘର୍ ଆଡ଼କେ ହେଟା ଯାଇଥିଲା। ଆଉ ଘାଏ ବାଗି ସେ ଏଡଭର୍ଟାଇଜ୍ କେ ଦେଖସି ପୁରା ଭକଲି ମାନକର୍ ବାଗିର୍ ଆମର୍ ନିନି। ବ୍ରେକ୍ ଆସ୍ଲେ କି ପୁରା ଦୌଡ଼ି କରି ପଲେଇ ଯିବା, ଆଉ ସେ ବ୍ରେକ୍ ସଏଲେ କି ଫେର୍ ପଲେଇ ଆଇବା ମୋର୍ ନିକି। ସେ ବ୍ରେକ୍ ଦେଖସି, ତାକେ ଭଲ୍ ଲାଗ୍ସି ମାନେ। ତ ଇନୁ ଦେଖୁନ୍, ଏଟା ସବୁ ଦେଇ ଦୁଆ ଦେଲି ଏଥି, ଆଉ ନୁନ୍ ଟିକେ ବି ଦେଇଦେଲି, ଆଉ ହେଟା ଟମାଟର୍ କେ ବି ଦେଇକରି ହେଟା ଢାପି ଦେଇଥିମି, ଟିକେ ହେଉଥିବା ଇଆଡ଼େ ମସଲା। ତ ଏଟା ଦାଏଲ୍ ଭାତ୍ ହେଲାନ, ଗୁଟେ ଆଡ଼େ ହେଟା ପୁଟଲ୍ କେ ବସେଇ ଦେଇଛେଁ, ସେଟା ବି ହେଉଛେ, ଆଉ ଇଆଡ଼େ ଇଏ କରିଦେଇଛେଁ। ତ ତୁଷାର ଡେଡିକେ କହୁଛେଁ, ଇଣ୍ଡକ୍ସନ୍ ଚୁଲ୍ହା ଗୁଟେ ଆନିଦେବ ଗୋ, କେତେ ଗ୍ୟାସ୍ ସରୁଛେ, କେତେ ପୁରା 2 ମାସ୍ ନାଇଁ ଯିବାର୍ ଗ୍ୟାସ୍ ସରୁଛେ ଯେ କହିକରି ଏଟା କହୁଥିଲି। ତ ଆଜ୍ କାଲ୍ ଭିତରେ ଆନିଦେମି ତ କହିଛନ୍, ପୁରା କେତେ ଦିନ୍ ହେଲାନ କହୁଛେଁ ତାକୁ, କୁଚୁର୍ କୁଚୁର୍ କରୁଛେଁ, ଚୁଲ୍ହା ଗୁଟେ ଆନିଦିଅ କହିକରି। ତ ଗୁଟେ ଥିଲା ଯେ ହେଟା ପୁରା ଖରାପ୍ ହେଇଗଲା, ଦୁଇଥର ସଜାଲୁନ ଫିର୍ ବି ହେଟା ଖରାପ୍ ହେଇଗଲା। ତ ଇଟା ଭଲ୍ କମ୍ପାନୀର ଗୁଟେ ଆନିଦେବ କହିକରି ଏଟା କହୁଥିଲି। ତ ଇନୁ ଫେର୍ ନିନି ଆମର୍ ଟିଭି ଦେଖୁଥିଲା, ଆଡଭର୍ଟାଇଜ୍ ତାର୍ ସଇଲା କି ଫେର୍ ମୋର୍ ନିକେ ପଲେଇ ଆଇଲାନ, ଇଟା ପାଇ ହେଇଯାଇଛେ। ଆଉ ସେ ଆମର୍ ଖିଡ଼କିର ସିଆଡ଼େ କୁକୁଡ଼ା ମାନେ ରଖିଛନ୍, ହେଟା ମାନେ ଚରୁଥିସନ୍ କୁକୁର୍ କାଁ କାଁ ସବୁଟା ଦିଶୁଥିସି ହେଟା, ତ ହେନ ପାଇ ହେଇକରି ଟିକେ ବାଗି ଦେଖସି। ତ ଇନୁ ତାକେ ହାଏ ଗାଇସ୍ କହ କହିକରି କହୁଥିଲି ବେଲେ ହେଟା। ତୁଇ କାଣା ଖାଉଛୁ ବେଟି? ମୁନଗା। ମୁନଗା? ମୁନଗା ଖାଉଛୁ? ଲାଇନ୍ ପଲେଇ ଗଲା। ୟମ୍ମି କହ। ୟମ୍ମି କହିଦେ। ଏ ଦେଖ ତ, ଇଆଡ଼େ ୟମ୍ମି କହିଦେ ତ। ଇଦେ, ଏ ଦେ ଏନ୍ତା ୟମ୍ମି। ଏ ଦେ, ହ୍ୟାଲୋ ଗାଇସ୍ କହିଦେ। ଦେଖ, ଦେଖୁଛନ୍ ହ୍ୟାଲୋ ଗାଇସ୍ ମାନେ ଦେଖୁଛନ୍। ହାଏ କହିଦେ। ମୁନଗା ଖାଉଛେ କହିଦେ। ହଁ। ମୁନଗା। ଇ ବାଗୋ, ମୋର୍ ଲାଡୁ ମୁନଗା ଖାଉଛେ ରେ। ଫ୍ରେଣ୍ଡସ୍, ଦେଖୁନ୍, ଇନ ମୋର୍ ଦାଏଲ୍ ଭାତ୍ ରେଡି ହେଇଗଲାନ, ମୋର୍ ଲାଡୁ ମୁନଗା ଖାଉଛେ। ଆଉ ଇନ ପୁଟଲ୍ ଭଜା ରେଡି ହେଲାନ। ଆଉ ଇନ ମୋର୍ ଲାଲି ଭାଜି। ଏଥି ନୁନ୍ ନିହେ ଦିଏଁ, ନୁନ୍ ଟିକେ ଦେମି ଏଛେନ୍। କେତେ ସୁନ୍ଦର ଲାଗୁଛେ ନା ଶାଗ୍? ଶାଗ୍ ତ ମୋର୍ ପୁରା ଫେଭରେଟ୍ ଏ। ଆଉ ଦେଖୁନ୍, ମୁନଗା ଆଲୁ ଝୋଲ୍ ପୁରା ୟମ୍ମି ବାଲା। ତ ଇନୁ ତୁଷାର ଆନି ଦେଇଥିଲା ତାର୍ ଲାଗି ଗୋଟେ ଏଟା କିଣ୍ଡର ଜୟ, ଏଟା ଲାଇଟ୍ ଥିଲା ଭିତରେ ଜଲୁଥିଲା, ତ ଏଟା ଦେଖିକରି ଉସତ୍ ହେଇଯାଇଥିଲା ନ। ଏଟା 1:30 ବଜିଥିଲା ନ, ତ ତୁଷାର ଡେଡି ଆସି ଯାଇଥିଲେ ନ, ତ ଇମାନେ ଗାଧଲେ ବୁଡ଼ଲେ, ତ ଇଟା ଦେଖୁନ୍ ମୁଇଁ ଖାଇ ବଇଛେଁ। ତ ଇ ସାଇଡ୍‌ରେ ଏଟା ତୁଷାରର ଡେଡି ବଇଛନ୍। ଆଉ ମତେ କହୁଛନ୍, ଇ ଖାନା ପିନାର ଇଟା ଭିଡିଓ ବନେଇକରି ଦେଖଉଛୁ ଯେ ତତେ କିଏ ଦେଖବା ରେ କହିକରି ଏଟା କହୁଥିଲେ। ତୁଇ ଖାଉଛୁ ଯେ ଦେଖଉଛୁ ଯେ ଲୋକକେ କହିକରି ମତେ ହେନ୍ତା କହୁଥିଲେ। ତ ମୋର୍ ଯେନ୍ ଯେନ୍ ଫ୍ରେଣ୍ଡସ୍ ମାନେ ଅଛନ୍, ମତେ ଯେନ୍ ମାନେ ଭଲ୍ ପାଏସନ୍, ସେମାନେ ଦେଖବେ। ତୁମେ କାଁଜେ ମତେ ଏନ୍ତା କହୁଛ କହିକରି ଏଟା ମୁଇଁ ତାହାକୁ କହୁଥିଲି ଆଉ ହସି ଦଉଥିଲି। ଆଉ ଏଟା ଦେଖୁନ୍, ଖାଉଛେଁ ମୁଇଁ ଦାଏଲ୍ ଭାତ୍ ଆଉ ଏଟା ପୁଟଲ୍ ଭଜା ନେଇଛେଁ ଆଉ ଲାଲି ଭାଜି। ଆଉ ଏଟା ମୁନଗା ତୁନ୍ ଥି ଟିକେ ମିର୍ଚା ମିର୍ଚି ନାଇଁ ଥାଇ ବେଲେ କଞ୍ଚା ମିର୍ଚା ଗୁଟେ ଏଟା ଗୁଟେ ଚିଟକି ସାଇଡ୍ ଥିଲି ନ, ଆଉ ଗୁଟେ ଏଟା ଚିଟକି ଦେଲି। ମାନେ ବେଶୀ ରାଗ୍ ନାଇଁ ଥାଇ, ବେଶୀ ରାଗ୍ ଖାଇ ନାଇଁ ପାରେ, ଲେକିନ୍ ତାର୍ ସେଣ୍ଟ କେତେ ବଢ଼ିଆ ଦଉଥିଲା ପୁରା। ତ ଇଟା ଦେଖୁନ୍ ଫ୍ରେଣ୍ଡସ୍, ସନ୍ଧ୍ୟା ବେଲର୍ ଇଟା ଭିଡିଓ ଏ। ଛୁଆମାନଙ୍କର୍ ଲାଗି ଆଜ୍ ମୁଇଁ ମ୍ୟାଗି ବନେଇ ଦେଇଥିଲି, ତ ସେମାନଙ୍କର୍ ଭିଡିଓ ନାଇଁ ବନେଇ। ତ ସେମାନେ ଖାଇସାରିଥିଲେ ନ। ତ ଇଟା ଆମର୍ ଚାପେ ତ ନିନି ଆମର୍ ମ୍ୟାଗି ଖାଇଥିଲା ତାର୍ ଭୈୟା ସାଙ୍ଗେ 7 ବଜେ ନିକେ। ତ ଇଟା 9, ହଁ, 9 ବଜେ ପାଖାପାଖିର ଭିଡିଓ ଏ। ତ ହେଟା ମୁନଗା ବଞ୍ଚିଥିଲା, ଆଉ ହେଟା ଆଲୁ ମାନେ ତାର୍ ବଞ୍ଚିଥିଲା। ତ ମୁଇଁ ଟିକେ ସେ ପୁଟଲ୍ ଭଜାରେ ଟିକେ ମୁଇଁ ମୁରହି ସାନି କରି ଖାଇଲି। ତ ମୁଇଁ ଆଉ ଭାତ୍ ବତି ନାଇଁ ଖାଏଁ, ତ ତାକେ ଆଲୁ ଦେଲି ବେଲେ ଆଉ ମାଙ୍ଗଲା ପଟାଟୋ କହିକରି, ତ ହେଥିରେ ଆଲୁ ନାଇଁ ଥାଇ ପୁଟଲ୍ ଭଜାର। ତ ଇଟା ତାହାକେ ମୁଇଁ ସେ ମୁନଗାର ଆଲୁ ମାନେ ଥିଲା, ତ ହେଟାକେ ଦେଇଥିଲି ପ୍ଲେଟ୍‌ରେ, ତ ହେଟାକେ ଖାଉଥିଲା ଲାଡୁ ଆମର୍। ଆଉ ଇଟା ଇଏ ଖାଉଥିଲା, ମାନେ ମୁନଗାକେ ହେନ୍ତା ଘିଚି କରି ଇଟା ଖାଉଛେ। ଦେଖୁନ୍ କେତେ ବଢ଼ିଆ ତାକେ ଭଲ୍ ଲାଗୁଛେ। ତ ଇନ ଏଟା ତ ଫ୍ରେଣ୍ଡସ୍, ଇନୁ ଦେଖୁନ୍ ଲାଡୁ, ମୋର୍ ଲାଡ ଗେଲ ହଉଛେ। ତ ଆଜ୍ ଫ୍ରାଏଡ୍ ରାଇସ୍ ବନେଇ ଦେଇଥିଲି, ଭାତ୍‌କେ ଭାଜି ଦେଇଥିଲି ମାନେ ମସଲା ଦେଇକରି, ଆଉ ଏନ୍ତା କିଛି ସବଜି ପତର୍ କି ରୁଟି ରୁଟା ଆଜ୍ ନାଇଁ ବନେଇନ। ତ ରାତିର ଆମର୍ ରନ୍ଧା ବଢ଼ାଟା ହେନ୍ତା ଏ। ତ ଇନୁ ଦେଖୁନ୍ ଲାଡୁ ମୋର୍ ଲାଡ ଗେଲ ହେଉଛେ, ଆଉ ତୁଷାରର ଡେଡି ମୋର୍ ଲାଗି ଆଜ୍ ଏଟା ସମ୍ବଲପୁରୀର ନୂଆ କୁର୍ତ୍ତି ଗୁଟେ ଘିନି କରି ଆନି ଦେଇଛନ୍, ଆଉ ଗିଫ୍ଟ ଗୁଟେ ଏଟା ସମ୍ବଲପୁରୀ ଡେ ଦିନ ପିନ୍ଧବୁ କହିକରି। ତ ଇନୁ ବସିଥିଲେ। ତ ଇନୁ ଦେଖୁନ୍ ଏଟା ମୋର୍ ନୂଆ ସମ୍ବଲପୁରୀ କୁର୍ତ୍ତି ଇଟା ମୁଇଁ ଖୋଲୁଛେଁ। ତ ଭିଡିଓ କଲ୍ କରି କରି ମତେ ବତାଲେ, ଆଉ ଏଟା ଦେଖଲି, ଆଉ ତାକର୍ ପସନ୍ଦର ଇଟା ଆନି ଦେଇଛନ୍, ତୁମର୍ ପସନ୍ଦର ଆନି ଦିଅ କହିକରି କହେଲି। ତ ବହୁତ ବଢ଼ିଆ ଲାଗୁଛେ ମତେ। Thank you ତୁଷାରର ଡେଡିକେ, ଆଉ ତାହାକୁ ପାଇକରି ମୁଇଁ ବହୁତ ପୁରା ଖୁସି ଅଛେଁ। ଅଲଗା ସାୟଦ୍ କେନ୍‌କେ ବିହା ହେଇକରି ଯାଇଥିତି ବେଲେ କେନ୍ତା ଥିତି କି ଜାନେ। ତ ଇନୁ ତାକର୍ ସାଙ୍ଗେ ମୁଇଁ ବହୁତ ଖୁସି ଅଛେଁ। A to Z ତକ୍ ନେଇକରି ସବୁ ମୋର୍ କେୟାର କରସନ୍, ଛୁଆମାନଙ୍କର, ଆମର୍ ସବକିରର୍, ଆଉ ମାନେ ଆମର୍ ଫ୍ୟାମିଲି ବହୁତ ଖୁସିରେ ରହେସୁଁ। କେଭେ ଝଗଡ଼ା ଝାଣ୍ଟି ନାଇଁ, କିଛି ନାଇଁ, ବହୁତ ପୁରା ଖୁସିରେ ରହେସୁଁ। ଆଉ ବହୁତ ଭଲ୍ ଟିଆନ୍, କେଭେ ଏନ୍ତା କେନ୍ସି ଜିନିଷ୍‌ର ଆଜ୍ ତକ୍ ନୁ କମି ମତେ ମେହସୁସ୍ ହେଇ ନାଇଁ ଦି। ମୋର୍ ମା ଘରେ ମାନେ ଗରିବ୍ ଆନ୍, ହେତ୍କି ଧନୀ ନୁହାନ୍, ମହାଜନ୍ ନୁହାନ୍। ତ ଆଜ୍ ତକ୍ ନୁ କେନ୍ସି ଜିନିଷ୍‌ର କମି ମତେ ହେଇ ନାଇଁ ଦେଇ କି ମା ଘରର୍ କିଛି ମତେ ମାନେ ଫିଲ୍ କରେଇ ନାଇଁ ଦେଇ। ତ ଇନୁ ଦେଖୁନ୍, ଏଟା ମୋର୍ କୁର୍ତ୍ତିଟା ମୁଇଁ ତାହାକୁ ଦେଖଉଥିଲି, ଦେଖ କେନ୍ତା ଦିଖୁଛେ କହିକରି। ତ ଭଲ୍ ଦିଖୁଛେ କହିକରି ହେଟା କହୁଥାନ୍। ତ ଆଜକା ମୁଇଁ ଦେଖାମି ମୋର୍ ପୁର୍ନା ଯେତେ ସମ୍ବଲପୁରୀ କୁର୍ତ୍ତି ମାନକର୍ କଲେକ୍ସନ୍। ଏଟା ମାନେ 2 ବରସ୍ ଭିତରର୍ ଏଟା କୁର୍ତ୍ତି ମାନେ ଏ। ତ ଆଜ୍ ତକ୍ ଯେତେ ସମ୍ବଲପୁରୀ କୁର୍ତ୍ତି ଘିନିଛେଁ ସବୁକେ ବତାମି। ତ ଫାର୍ଷ୍ଟ ଇଟା ତ ନୂଆଟା ଆଜିର ଆନ୍‌ଲାଟା ଏ। ଦେଖୁନ୍, ଇଟା ପଛର ଆନ୍‌ଲାଟା। ତ ମତେ ବହୁତ ପସନ୍ଦ ଲାଗଲା କୁର୍ତ୍ତି ପୁରା, ତାକର୍ ପସନ୍ଦର ଆନି ଦେଇଛନ୍। ଏନ୍ତା ଗ୍ରୀନ୍ କଲର୍ ବି ମୋର୍ ପାଖେ ନାଇଁ ଥାଇ, ତ ଏତେ ଉସତ୍ ଲାଗୁଥିଲା ଆଜକା ନାଇଁ କହୁନ୍। ତ ଏନ୍ତା କେନ୍ସି ନୂଆ ଜିନିଷଟେ ପାଇଲେ ସବକିରର୍ କଥା କେତେ ପୁରା ଖୁସି ଲାଗ୍ସି କିନି, ଚାହେ ସେଟା ଯେତେ ଟଙ୍କାର ଥାଉ, ଯେନ୍ତା ବି ଥାଉ, ଲେକିନ୍ ନୂଆ ଜିନିଷ୍ ଗୁଟେ ପୁରା ପାଇଲେ କି କେତେ ଉସତ୍ ଲାଗ୍ସି। ତ ଏନୁ ତାମାନେ ଏଟା ଖଟେ ଶୁଇଛନ୍, ଆମର୍ ସାଙ୍ଗେ ହେଟା କଥା ଲାଗୁଥିଲେ। ତ ଇନୁ ଦେଖୁନ୍, ଇଟା ଇ କୁର୍ତ୍ତି ବି ପୁରା ମୋର୍ ନୂଆ ଅଛେ, ୟୁଜ୍ ନି ହେ କରେଁ। ଇଟା ଆଉ ଟିକେ ମାନେ ପହଲା ଆନି ଦେଇଥିଲେ। ତ ଇ କଲର୍ ବି ପୁରା ମତେ ବହୁତ ବଢ଼ିଆ ଲାଗୁଛେ। ଇଟା ବି ତାକର୍ ପସନ୍ଦର ଆନିଥିଲେ, ଫିକା ପିଙ୍କ କଲର୍ ଅଛେ। ଏନ୍ତା କଲର୍ ର ନାଇଁ ଥାଇ ମୋର୍ନୁ କୁର୍ତ୍ତି, ତ ସବୁ କଲର୍ ର ଗୁଟେ ଗୁଟେ ରଖବାର୍ କଥା। ତ ଏନ୍ତା କୁର୍ତ୍ତି ମାନକେ ପ୍ରାୟ ମୁଇଁ ଜିନ୍ସ ପ୍ୟାଣ୍ଟରେ ପିନ୍ଧସି, ଆଉ ଏନ୍ତା ଲେଗିସ୍ ଫେଗିସ୍‌ରେ ନାଇଁ ପିନ୍ଧେ। ତ ବହୁତ ବଢ଼ିଆ ଲାଗୁଛେ। ତ ଇ କୁର୍ତ୍ତିଟା ଦେଖୁନ୍, ଇଟା 1700 ଟଙ୍କା ପଡ଼ି ଯାଇଥିଲା। ଇଟା ଆଗାଡ଼େ ବି ଏନ୍ତା ଅଛେ ଆଉ ପଛାଡ଼େ ବି ଅଛେ, ହେଥିର୍ ଲାଗିରି ତାର୍ ଏତ୍କି ରେଟ୍ ପଡ଼ି ଯାଇଥିଲା। ଆଉ ସମ୍ବଲପୁରୀ କୁର୍ତ୍ତି ମାନେ ତ ଏନ୍ତେ ହି 1000, 1200, 1300 ଟଙ୍କା ନାଇଁ ପକାଲେ ନାଇଁ ମିଲେ। ସମ୍ବଲପୁରୀ କପଡ଼ା ହିଁ ଆପଣମାନେ ଯେନ୍ ଯେନ୍ ମାନେ ପିନ୍ଧୁଥିବେ, ସେମାନେ ତ ଜାନିଛନ୍। ତ ଦେଖୁନ୍, ଇଟା ଦୁହି ସାଇଡ୍‌ରେ ଏନ୍ତା ଅଛେ। ତ ଇଟା ହେଥିର୍ ଲାଗିରି ମନୋଜ ଛାପ୍ ର ଗୁଟେ ନେମି କହେଲି। ତ ଇଟାକେ ଟେରାକୋଟା ଡିଜାଇନ୍ କହେସନ୍ କାଏଁ। ତ ହେଟା ଦେଖୁନ୍, ଏନ୍ତାଟା ଆମର୍ ଚାରି ମାଇ ପିଲାନୁ ଅଛେ, ଲାଡୁନୁ, ମୋର୍ ନିନିନୁ ବି ଏନ୍ତା ସେମ୍ ଅଛେ। ଆଉ ମୋର୍ ନୁ ଏଟା ଚାରି ଜଣେ ସିଲେଇଥିଲୁଁ ଏକା। କୁର୍ତ୍ତା ରଖିଛନ୍ ତୁଷାରର ଡେଡିର, ଆଉ ତୁଷାରର କୁର୍ତ୍ତା ଅଛେ, ଆଉ ଏଟା ମ୍ୟାଚିଂ କପଡ଼ା ଆନିକରି ସିଲେଇଥିଲୁଁ, ମେରୁନ୍ କଲର୍ ଆଉ ଏଟା ୟେଲୋ କଲର୍‌ର। ଏଇଟା ମୋର୍ ଫାର୍ଷ୍ଟ ସମ୍ବଲପୁରୀ କୁର୍ତ୍ତି ଆଏ, ଫାର୍ଷ୍ଟ ଇଟା ଘିନିଥିଲି। ତ ଏଟା ଦୁହି ଲୋକ ମାନେ ଯାଇଥିଲୁଁ, ଇଥିର୍ ବି ମ୍ୟାଚିଂ ହାଫ୍ ସାର୍ଟ ଆନିଥିଲେ। ତାମାନେ ଏଟା ପହେଲା ସମ୍ବଲପୁରୀ ଡେ ଦିନ, ମାନେ 3 ବରଷ ହେଲାନ, 2 ବରଷ ହେଲାନ ପିନ୍ଧିଥିଲୁଁ, ମାନେ 2021ରେ କି 22ରେ କେଁ। ତ ଇଟା ଦେଖୁନ୍, ଇଟା ତ ଡେଲି ୟୁଜ୍ କରିଛେଁ, ଇଟା ତ ଦେଖିଛନ୍ ଆପଣମାନେ। ତ ଆଉ ଗୁଟେ କୁର୍ତ୍ତି ଭୁଲି ଯାଇଥିଲି, ସେଟା ଆନବାର୍ ଲାଗି। ଆଇରନ୍ କରା ହେଟା ନାହିଁ, କାଚି ଦେଇଛେଁ ଆଉ ଇଆଡ଼ର ଗୋଦରେଜରେ ସେଟା ରଖିଦେଇଥିଲି। ତ ଏଇଟା ଦେଖୁନ୍, ଆଜିର ଥିଲା ମୋର୍ ସମ୍ବଲପୁରୀ କୁର୍ତ୍ତିର କଲେକ୍ସନ୍। ଆପଣମାନଙ୍କୁ କେନ୍ କୁର୍ତ୍ତି ଭଲ୍ ଲାଗଲା, କେନ୍ତା ଲାଗଲା, ଆଉ ମୋର୍ ଭିଡିଓକେ କେନୁ ଦେଖୁଛନ୍ ଯେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରି କରି ବତାବେ। ସମ୍ବଲପୁର ନୁ କେନ୍ ମୋର୍ ନାନୀ ବହେନ୍ ମାନେ ଦେଖୁଛନ୍, ସେମାନେ ବି କମେଣ୍ଟ କରି କରି ବତାବେ। ତ ଆଜ୍ ମୁଇଁ ବହୁତ ଖୁସି ଥିଲି, ତ ହେଥିଲାଗି ଏ କୁର୍ତ୍ତି ସବୁକେ ଘାଏ ଉଲେଇ ହେଲି ଆଉ ତୁଷାର ଟିକେ ଦେଖ କହିକରି ଦେଖୁଥିଲି, ତ କେହା ନାଚି ପକା କହୁଥିଲେ। ତ ହେଟା ଟିକେ ଦେଖୁନ୍, ଇଆଡ଼େ ମୁଇଁ ଟିକେ ଏନ୍ତା ମାନେ ବେଶୀ ଉସତ୍ ଲାଗଲେ ନାଇଁ କେଁ, ଭଲ୍ ଲାଗ୍ସି ନାଇଁ। ତ ହେଟା ଦେଖୁନ୍, ନାଚି ପକଉଥିଲି ଟିକେ। ତ ଏଟା ବହୁତ, ଆଜିର ଦିନଟା ପୁରା ମସ୍ତ ଥିଲା। ତ ଛୁଆମାନଙ୍କର୍ ଲାଗି ଅଛେ କପଡ଼ା, ହେଥିଲାଗି ଛୁଆମାନଙ୍କର୍ ଲାଗି ନାନୀ ନ ତାକର୍ ଲାଗି ଏଟା, ତାକର୍ ଲାଗି ବି ଅଛେ। ତ ଏଟା କୁର୍ତ୍ତି ଗୁଟେ ମୋର୍ ଲାଗି ଆନି ଦେଇଛନ୍, ପିନ୍ଧବୁ ସମ୍ବଲପୁରୀ ଡେ ଦିନ କହିକରି। ତ ଏଇଟା ରାତିର ଭିଡିଓ ଏ। ତ ଇନୁ ସବୁ ଖୁରି ଗିନା ମାନକେ ମାଞ୍ଜି ମଞ୍ଜା ସାରିଥିଲି ନ, ତ ଟିକେ ରଖାରଖି କରିଦେସି କହେଲି। ଆଉ ଲାଡୁ ଆମର୍ ଏଟା ଆସିକରି ମୋର୍ ପାଖେ ଠିଆ ହେଇଯାଇଛେ। ଆଉ ଇନ କାଏଁ କାଏଁ ସାମାନ ମାନକେ ମାଗୁଥିଲା। ଏଟା କେକ୍ ଆନିଥିଲେ ତୁଷାରର ଡେଡି, ତ ଏଟା ଲାଡୁକେ ଖାଇବା କହିକରି, ତ ସେ କେକ୍‌କେ ମତେ ତଲକେ ଉତରେଇ ଦିଅ କହୁଛେ, ସେ ତୁଷାରକେ ଦେଇ ଯିବାର୍ ଲାଗି, ଭୈୟାରଟା କହୁଛେ। କେଭେ କେଭେ ଟିଫିନ୍ ଦେସି ଦେଖିଛେ ସେ, ଆଉ ତୁଷାର ହେଟା ଖାଇବାରଟା ବି, ତ ସେ ଭାବୁଛେ କି ହେଟା ଭୈୟାରଟା କହିକରି। ତ ଦେଖୁନ୍, ଏଟା ଉତରେଇ ଦିଅ କହୁଛେ, ତ ତାକେ ଏଟା ଉତରେଇ ଦେମି। ତ ଆମର୍ ଫ୍ୟାମିଲିର ଏଇଟା ଛୋଟେ ଭିଡିଓଟା ଆଜିର କେନ୍ତା ଲାଗଲା, କମେଣ୍ଟ କରି କରି ବତାବେ ଏଇଟା ଫ୍ରେଣ୍ଡସ୍ ମାନେ। ତ ଏଇଟା ଦେଖୁନ୍, ରାତି ବଜିଗଲାନ 11। ତ ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଟାଟା, ବାଏ ବାଏ।